ମୋର୍ ନାଁ ବାସୁଦେବ ରଥ, ଜିଲ୍ଲା ଓକିଲ ସଂଘର ସଭାପତି ମୁଇଁ। ଦେଖୁନ୍, ବଲାଙ୍ଗୀରରେ ଯେତେବେଲେ ମେଡ଼ିକାଲ କଲେଜ ହେଲା, ଆଖପାଖର ଅଞ୍ଚଳରେ ବହୁତ ଉତ୍ସାହିତ ହେଲୁ ଯେ ଆମକୁ ସ୍ୱାସ୍ଥ୍ୟ କ୍ଷେତ୍ରରେ ଭୁଲ ମାନେ ମିଲବେ ବୋଲିକିରି, ସ୍ୱାସ୍ଥ୍ୟ କ୍ଷେତ୍ର ଆମର ଠିକ୍ ହେବା ବୋଲିକିରି, ଆଉ ଡକ୍ଟର୍ସ ମାନେ ବି ଭରପୁର ରହିବେ ବୋଲିକିରି ଆମର ଗୋଟେ ଉତ୍ସାହିତ ହେଲା ବଲାଙ୍ଗୀରବାସୀଙ୍କର। ଆଜି ଯେନ୍ଟା ଦୁଃଖର ବିଷୟ ଯେ ବଲାଙ୍ଗୀରରେ ଆମର୍ ମେଡ଼ିକାଲ କଲେଜ ଅଛେ ଆଉ ଆମର୍ ଅଞ୍ଚଳରେ ସ୍ୱାସ୍ଥ୍ୟମନ୍ତ୍ରୀ ବି ଅଛନ୍। ଦୁହି ଲୋକ ଥାଇ କରି ବି ଆମର୍ ଅବସ୍ଥା ବହୁତ ସାଂଘାତିକ ଅଛେ। ସେଥିର୍ଲାଗି ବଲାଙ୍ଗୀରବାସୀ ବହୁତ ଦୁଃଖିତ। ବିଭାଗ ଅନେକ ଅଛେ, ବାକି କୌଣସି ବିଭାଗରେ ଡକ୍ଟର କିମ୍ବା ପ୍ରଫେସର ନାଇଁନ। ଦେଖୁନ୍, ହାର୍ଟର କିଏ ନାଇଁନ। କରେଣ୍ଟଲି ଆମର୍ 8-10ଟା ହାର୍ଟ ପେସେଣ୍ଟ ଇ ମାସରେ ଏକା ତାମାନେ ମରିଯାଇଛନ୍। ଗୋଟେ ଆମର୍ ଆଇନଜୀବୀ ବି ଏକ୍ସପାର୍ଟ କରିଗଲେ, ଗୋଟେ ଏକ୍ସ ହସ୍ପିଟାଲରେ ଚାକିରି କରୁଥିଲେ, ସେ ବି ଏକ୍ସପାର୍ଟ କରିଗଲେ। ଏନ୍ତା କରି ବହୁତ ଏକ୍ସପାର୍ଟ କରି ଯାଉଛନ୍, ଯେନ୍ଟାକି କାର୍ଡ଼ିଓଲୋଜି ବିଭାଗ ବି ନାଇଁନ, ନ୍ୟୁରୋଲୋଜି ବିଭାଗ ବି ନାଇଁନ, କୌଣସି ବିଭାଗ ଠିକ୍ ହିସାବରେ ନାଇଁନ କି ପ୍ରଫେସର ବି ନାଇଁନ ଆଉ ଟ୍ରିଟମେଣ୍ଟ ବି ଠିକ୍ ହିସାବରେ ନେଇ ହେଇପାରବା। ତ ବଲାଙ୍ଗୀରବାସୀ ଇତାକେ ନେଇକିରି ବହୁତ ଚିନ୍ତିତ, ବହୁତ ଦୁଃଖିତ। ଆର୍ ମେଡ଼ିକାଲ କଲେଜ ଖାଲି ବିଲ୍ଡିଂ କନଷ୍ଟ୍ରକ୍ସନରେ ବହୁତ ବିରାଟ ଦିଶୁଛେ। ସେନ ଯେଉଁ ଦେଖିବେ, କୌଣସି ପ୍ରକାର ଫେସିଲିଟି ନାଇଁନ, ବ୍ଲଡ଼ ବ୍ୟାଙ୍କ ନାଇଁନ, ଇସିଜି ନାଇଁନ, କୌଣସି ଟେଷ୍ଟିଂର ଲାଗି ସେମାନେ ମାନେ ହସ୍ପିଟାଲ ହେଡ଼କ୍ୱାର୍ଟରକେ ଆସବାରକେ ପଡ଼ୁଛେ। ଆର୍ ଦୁହି ଜାଗାର କମ୍ୟୁନିକେସନ୍ ହଉଛେ 5-7 କିଲୋମିଟର ଡିଷ୍ଟାନ୍ସରେ, ଯେନ୍ଥିରେ ପେସେଣ୍ଟ ମରି ବି ଯାଉଛି। ଦେଖୁନ୍, ଇତାର ଲାଗି ଆମେ ସେଭେରାଲ ଟାଇମ୍ ତକ୍ ସିଏମ୍କେ, ସ୍ୱାସ୍ଥ୍ୟମନ୍ତ୍ରୀକେ ବି ଜଣେଇଥିଲୁ, ବାକି ଏମାନେ କୌଣସି ଦୃଷ୍ଟିଗୋଚର ନାଇଁ କରବାର୍। ଆମ୍ବୁଲାନ୍ସରେ ଆନିକିରି ଖାଲି ଫିକି ଦେଲେ ନାଇଁ ହୁଏ, ପେସେଣ୍ଟର ଅବସ୍ଥା ଦେଖବାର୍କେ ପଡ଼ବା। ଆର୍ କୌଣସି ଯେନ୍ ଫେସିଲିଟି ନେଇନ, ଆମେ ମଝିରେ ଡିମାଣ୍ଡ କରୁଥିଲୁ ଯେ ଦୁଇଟାକେ ଗୋଟେ ଜାଗାରେ କରାଯାଉ। ଯଦି ବି ନାଇଁ ହଉଛେ ବୋଲେ ଇନ ଫେସିଲିଟି ଗୁଡ଼ାକ କରାଯାଉ ଆର୍ ପ୍ରଫେସର ମାନଙ୍କୁ ଆନିକରି ଭଲ ହିସାବରେ କେନ୍ତା କରି ଟ୍ରିଟମେଣ୍ଟ ହେବା, ତାର ଉପରେ କରାଯାଉ। ସ୍ୱାସ୍ଥ୍ୟମନ୍ତ୍ରୀକେ ବି ବାର ବାର କୁହାଗଲାନ। ଆମର୍ ଅଞ୍ଚଳରେ ସ୍ୱାସ୍ଥ୍ୟମନ୍ତ୍ରୀ ଥାଇକରି, ମେଡ଼ିକାଲ ଥାଇକରି ଯଦି ଆମେ ଲଲିପପ୍ ଧରିକରି ବସିଥିମା ବଲାଙ୍ଗୀର ଅଞ୍ଚଳବାସୀ, ତ ତାହେଲେ ହସ୍ପିଟାଲ ଥାଇକରି ଲାଭ କିଛି ନାଇଁନ, ସ୍ୱାସ୍ଥ୍ୟମନ୍ତ୍ରୀ ଥାଇକରି ବି କିଛି ଲାଭ ନାଇଁନ। ତ ଆମର ନିବେଦନ ହେଲା, ଅନରେବଲ ସ୍ୱାସ୍ଥ୍ୟମନ୍ତ୍ରୀକୁ ଆମେ ନିବେଦନ କରୁଛୁଁ, ସେ ଯେତେ ଜଲ୍ଦି ହେବା ଶୀଘ୍ର ବଲାଙ୍ଗୀରରେ ଗୋଟେ କାର୍ଡ଼ିଓଲୋଜିର ବିଭାଗ ଖୋଲାଯାଉ ଆଉ ନ୍ୟୁରୋଲୋଜିର ବିଭାଗ ଖୋଲାଯାଉ। ଏନ୍ତା କରି ଅନେକ ବିଭାଗ ମାନେ ଅଛେ, ତାର ଉପରେ ଦୃଷ୍ଟିଗୋଚର କରିକରି ଲୋକମାନେ କେନ୍ତା କରି ସ୍ୱାସ୍ଥ୍ୟ ଉପରେ ଠିକ୍ ହିସାବରେ ପାଇପାରବେ, ସେ ତାର ଉପରେ ସେ ଦୃଷ୍ଟିଗୋଚର କରୁ। ନଚେତ୍ ଆଗାମୀ ଦିନରେ ବଲାଙ୍ଗୀରବାସୀ ଯେନ୍ ହିସାବରେ ଉତ୍ତେଜିତ ହେଲେନ, ଯେନ୍ ପ୍ରକାର ଆନ୍ଦୋଳନ ହେବା, ହସ୍ପିଟାଲ ଚୁରମାର ହେଇଯିବା ବୋଲିକରି ଆମେ ମନେ କରୁଛୁ।